ସମସ୍ତଙ୍କୁ ଜୁହାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍, ଆଉ କମେଣ୍ଟ ବକ୍ସରେ କମେଣ୍ଟ ମାନେ ଜରୁର ଲେଖବେ ବୋଲି ମୋର୍ ଆଶା। ଆଉ ଫ୍ରେଣ୍ଡସ୍ ମାନେ, ଆପଣମାନେ ସମସ୍ତେ ଜାଣିଥିବେ ଯେ ଆମର୍ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟ ବର୍ତ୍ତମାନ ଆମର୍ ଓଡ଼ିଶାର ସବୁଠାରୁ ମୋଷ୍ଟ ଏୱେଟେଡ୍ ଆଉ ପ୍ରାୟୋରିଟି ବେସିସ୍‌ରେ ଫୋକସ୍ କରିକରି କରାହଉଛେ ଇଣ୍ଡିଆନ୍ ରେଲୱେଜ୍ ତରଫରୁ। ଆଉ ଏଥିର୍ ଭିତରେ ବହୁତଟେ ଘଟଣା ଦୁର୍ଘଟଣା ଘଟି ଯାଇଛେ, ଆପଣମାନେ ସମସ୍ତେ ଜାଣିଥିବେ। ଆଉ ବାରମ୍ବାର ଇନ୍ସପେକ୍ସନ୍ ହଉଛେ, ରିଭ୍ୟୁ ହଉଛେ ଆମର୍ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ପ୍ରୋଜେକ୍ଟକେ ନେଇକରି। ଆଉ ଇତାର ଭିତରେ ଆପଣମାନେ ସମସ୍ତେ ଜାଣିଥିବେ ଯେ ସୋନପୁର ରେଲୱେ ଷ୍ଟେସନରୁ ରେଲୱେ ସର୍ଭିସ ଆରମ୍ଭ ହେଲାନ। ଆଉ ସମସ୍ତେ ଆଶା କରୁଛନ୍, ସମସ୍ତେ ଆଶା କରୁଛନ୍, ଯେହେତୁ ଆମର୍ ସୋନପୁର ଜିଲ୍ଲାକେ ଟ୍ରେନ୍ ଚଲି ସାରଲାନ, ଆଉ ସୋନପୁର ଆଉ ବୌଦ୍ଧ ଭିତରେ କିଛି ତଫାତ୍ ନାଇନ, ସବୁ ପ୍ରକାର ସମାନତା ଅଛେ। ଆଉ ଆଶା କରାହଉଛେ ଯେ ସୋନପୁରକେ ଚଲଲା ପରେ ଆମର୍ ବୌଦ୍ଧ ଜିଲ୍ଲାର ଗଲେ ଯେତେଟା ଷ୍ଟେସନ୍ ଅଛେ, ଯେତେ କାମ ହଉଛେ, ଯେତେ ଡିଷ୍ଟାନ୍ସ ହଉଛେ, ସବୁ ଆଡ଼କେ ଟ୍ରେନ୍ ଲାଇନ୍ ଜଲ୍ଦି ଜଲ୍ଦି ବିଛା ହେବା ଆଉ ଟ୍ରେନ୍ ଚାଲବା। ବୌଦ୍ଧ ଜିଲ୍ଲା ତ ନାଲ, ନଦୀ, ନଲିଆରେ ପୁରା ଭର୍ତ୍ତି, ଆପଣମାନେ ସମସ୍ତେ ଜାଣିଥିବେ। ଆଉ ତେଲ ନଦୀ ବ୍ରିଜ୍ ହଉଛେ ଆମର୍ ସୋନପୁର ଆଉ ବୌଦ୍ଧ ଜିଲ୍ଲାର ବର୍ଡର। ତାର୍ ବାହାରେ ଆଜି ଆମେ ଆସିଛୁଁ ଆମର୍ ବାଘ ନଦୀ, ଯେନ୍ଟା କି ଜମଟାଙ୍ଗି ବୋଲି ଗୁଟେ ଗାଁ ଅଛେ, ସେ ଜମଟାଙ୍ଗି ଗାଁ ପାଖେ ଅଛେ। ଆଉ ଏଠାନେ କାମ କେତେ ଦୂର ଗଲାନ କାଣା ଦେଖମା ଆସୁନ୍। ଦେଖୁନ୍, କ୍ରେନ୍‌ରେ ଆମର୍ ଗିର୍ଡର ଲଞ୍ଚିଂ କରାହଉଛେ। ଦେଖୁନ୍, ସବୁ ରେଡି କରି ରଖା ହେଇଛେ। ଆମର୍ ଛାତଟା ଯେନ୍ଟା, ଛାତ ପୋର୍ସନଟା। ଆଉ ଆମର୍ ତେଲ୍ ନଦୀର କାମ ଯେନ୍ତା ତେଜ୍ ରଫ୍ତାରରେ ଚାଲିଛେ, ଆମର୍ ବାଘ ନଦୀର ଟିକେ ସ୍ଲୋ ଥିଲା ଆଗରୁ, କିନ୍ତୁ ଏବେ ବହୁତ ଜୋରସୋର ଚାଲିଛେ। ଆପଣମାନେ ସମସ୍ତେ ଦେଖିପାରୁଥିବେ, ପ୍ରତ୍ୟହ କିଛି ନା କିଛି ଚେଞ୍ଜେସ୍ ଇନ ଦେଖବାର୍ ଲାଗି ମିଲୁଛେ। ଦେଖୁନ୍, ଆମର୍ ଛାତ ପୋଜିସନରଟା ଯେନ୍ଟା, ସେଟା କ୍ରେନ୍‌ରେ ଉଠା ହଉଛେ। ଆଉ ମଝିର ଆମର୍ ଆଉ ଦୁଇଟା ପିଲର ଭିତରେ ସପୋର୍ଟିଂ ମାନେ ଦିଆ ହେଇଛେ, ମଝିରଟା ଗୁଟେ ବାକି ଅଛେ। ଆଉ ଇ ଜାଗା ମାନଙ୍କରଟା ପ୍ରାୟ ଆମର୍ ଗିର୍ଡର ଲଞ୍ଚିଂଟା ପୁରା ସରିଗଲାନ। ଆପଣମାନେ ଦେଖିପାରୁଥିବେ ଖଣିରୁ। ଆଉ ଇନ ତ ଖଣିରେ ଦୁଇଟା ମାନେ ବେସ୍ ପିଲର ସାଙ୍ଗେ ମଝିରେ ଏକ, ଦୁଇ, ତିନ୍, ଚାର୍, ପାଞ୍ଚଟା ପିଲର ଅଛେ। ଦେଖୁନ୍, ଇନ ଆମର୍ ପିଲରରେ ମେନସନ୍ କରାହେଇଛେ କେବେ କେବେ ଇଟା ଆମର୍ କାମ କମ୍ପ୍ଲିଟ୍ ହେଲାନ ବୋଲିକିରି ଲେଖା ହେଇଛେ, ମେନସନ୍ କରାହେଇଛେ। ଦେଖୁନ୍, ପ୍ରତ୍ୟେକ ଜାଗାରେ ଆମର୍ ଇଟା ଛାତ ପୋର୍ସନଟା ସବୁ ରଖା ହେଇଛେ। ଦେଖୁନ୍, ଗୁଟେ ମାନେ ଦୁଇଟା ପିଲର ଭିତରେ ବାକି ଅଛେ ଆମର୍ ଛାତଟା। ଆଉ ତାର୍ ପରର୍ ଦୁଇଟା ବି ସରିଯାଇଛେ, କମ୍ପ୍ଲିଟ୍ ହେଇଯାଇଛେ। ଲାଷ୍ଟ ଦୁଇଟା ଯେନ୍ଟା କି ଆମର୍ ଝାରମୁଣ୍ଡା ସାଇଡ୍ ଅଛେ। ଆଉ ଆପଣମାନେ ଜାଣିଥିବେ, ଇ ବ୍ରିଜଟା, ବାଘନଦୀ ବ୍ରିଜଟା ଆମର୍ ଝାରମୁଣ୍ଡା ଆଉ ପୁରୁଣାପାଣି ରେଲୱେ ଷ୍ଟେସନର ମଝି ଅଛେ। ଦେଖୁନ୍, ଆମର୍ ବାଘନଦୀରେ ପାଣି ବହୁତ କମିଗଲାନ। ଆଉ ଇଟା ନଦୀର ଉପର ପାର୍ଟଟା, ଯେନ୍ଟା କି ଆମର୍ ଖଣିକନପା, ତାପରେ ଶଗଡ଼ା ଡ୍ୟାମ୍, ଯେନ୍ ଟୁରିଷ୍ଟ ସ୍ପଟ୍ ମାନେ ଅଛେ, ସେଆଡ଼ୁ ଆସିଛେ। ଆଉ ବର୍ତ୍ତମାନ ଯେନ୍ ଜାଗାରେ ରେଲୱେ ବ୍ରିଜଟା ହଉଛେ, ଇନୁ ଜଷ୍ଟ 5-6 କିଲୋମିଟର ତଳେ ମହାନଦୀରେ ଏଟା ମିଶିଛେ। ଆଉ ଯେନ୍ ହିସାବେ କାମ ଚାଲିଛେ ଆମର୍ ଇ ବ୍ରିଜର କାମ, ଏଟା ବି ବହୁତ ଜଲଦି ସରିଯିବା। ଦେଖୁନ୍, ଇ ବ୍ରିଜ ବି ବନେ ଲମ୍ବା ଅଛେ। ଯଦି ବି ତାର ଏକୁରେଟ୍ ହିସାବ ନାଇନ, ଫିର୍ ବି ବନେ ଲମ୍ବା ଅଛେ, ବଡ଼ ବ୍ରିଜଟେ ଏଇଟା। ଆପଣମାନେ ଜାଣିଥିବେ, ଆମର୍ ତେଲ ନଦୀ, ବାଘ ନଦୀ, ସୁକତେଲ ନଦୀ, ତାପରେ ସାଲୁଙ୍କି ନଦୀ, ଇଟା ମାନେ ସବୁ ଆମର୍ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟରେ ଆସୁଛେ ବାଟେ ବାଟେ। ଆମର୍ ଦଶପଲ୍ଲା ପାଖେ କୁଆଁରିଆ ନଦୀ ଗୁଟେ ଅଛେ। ଆଉ ଟୋଟାଲ 300 କିଲୋମିଟର ତାର୍ ଲେନ୍ଥ ଆମର୍ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର। ସେ ଭିତରେ ବୌଦ୍ଧ ଜିଲ୍ଲାରେ 100ରୁ 110 କିଲୋମିଟର ଆପ୍ରୋକ୍ସିମେଟଲି। ଭିଡ଼ିଓ ଶେଷ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ RB ବ୍ଲଗ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଧନ୍ୟବାଦ।